ଭକ୍ତମାନେ ପ୍ରସ୍ତୁତ, ମା ଆସୁଛନ୍। ଆର୍ 2 ଦିନ ଗଲେ କଳାହାଣ୍ଡିର ଇଷ୍ଟଦେବୀ ମା ମାଣିକେଶ୍ୱରୀଙ୍କର ବିଶ୍ୱ ପ୍ରସିଦ୍ଧ ଛତର ଯାତ୍ରା। ଛତରର ବିଶେଷତ୍ୱ କାଣା, ଏଇଟା ଆଜି ଆମେ ଚର୍ଚ୍ଚା କର୍ମା। ଆମର୍ ସାଙ୍ଗେ ଅଛନ୍ ସଂସ୍କୃତି ଗବେଷକ ସତ୍ୟନାରାୟଣ ମହାପାତ୍ର। ମା ମାଣିକେଶ୍ୱରୀଙ୍କର ଇନେ ସ୍ଥାପନାରୁ ନେଇକରି ଛତର ଯାତ୍ରା ଯେନ୍ ଇନୁ ଜେନାଖାଲରୁ ମାଣିକେଶ୍ୱରୀଙ୍କର ମନ୍ଦିର 3 କିଲୋମିଟର, କାଏଁ ଯେ ହଉଛେ ଏଇ ଜିନିଷଟା? ଦେଖୁନ୍, ପହେଲା ତ ଆମେ ମାଣିକେଶ୍ୱରୀ ସଂସ୍କୃତି 1000 ବର୍ଷ ପୁରୁଣା ସଂସ୍କୃତି ଏ। ଆର୍ ଚକ୍ରକୋଟ ମଣ୍ଡଳର ଶାସକମାନେ ଥିଲେ ଛିନ୍ଦକ ନାଗବଂଶୀ ରାଜାମାନେ। ଛିନ୍ଦକ ନାଗବଂଶୀ ରାଜାମାନଙ୍କର ଇଷ୍ଟଦେବୀ ହଉଛନ୍ ମା ମାଣିକେଶ୍ୱରୀ। 10ମ ଶତାବ୍ଦୀନେ କଳାହାଣ୍ଡିକେ ମାଣିକେଶ୍ୱରୀ ଅଣାଯାଇଛି, ସେମାନେ ଆଣିକି ସ୍ଥାପନା କରିଛନ୍। ଆଉ ଆମର ଯେନ୍ ଭବାନୀପାଟଣାରେ ମାଣିକେଶ୍ୱରୀ ମନ୍ଦିର ଏବେ ଦେଖୁଛନ୍, ବିରାଟ ବଡ଼ଟା, ଏନ୍ତା ଏଡ଼େ ବଡ଼ ମନ୍ଦିର ନାଇଁ ଥାଇ କି ଇ ଜାଗାର ନାଁ ବି ଭବାନୀପାଟଣା ନାଇଁ ଥାଇ। ଇ ଜାଗାର ନାଁ ଥିଲା ଭଣ୍ଡେଶ୍ୱର ଗଡ଼। ସେଟା ହଉଛେ 1849 ସାଲର କଥା। ସେ ସମିଆନେ କଳାହାଣ୍ଡି ଗଡ଼ଜାତ ରାଜ୍ୟର ଶାସନ କରୁଥିଲେ ନାଗବଂଶୀ ଶାସକମାନେ। ତ ଏମାନେ ସେତେବେଳେ 27ତମ ନାଗବଂଶୀ ରାଜା ଥିଲେ ମହାରାଜା ଫତେହ ନାରାୟଣ ଦେଓ। ଆର୍ କଳାହାଣ୍ଡି ଗଡ଼ଜାତର ରାଜଧାନୀ ଥିଲା ଜୁନାଗଡ଼। ତ ଇନେ ଆଦିବାସୀମାନଙ୍କର ଦ୍ୱାରା କାହିଁ କେନ୍ ଶହ ଶହ ବର୍ଷନୁ ଛତର ଯାତ୍ରାର ପରମ୍ପରା ଆରମ୍ଭ ହେଇକିରି ଆଇଛି। ତ ସେ ପରମ୍ପରା ଧୀରେ ଧୀରେ ଏତେ ଜୋରରେ ବ୍ୟାପିଗଲା, ଆପଣ ଦେଖୁଥିବେ ଏବେ ଆମର ଓଡ଼ିଶାନେ ରଥଯାତ୍ରା, ପୁରୀର ଯାତ୍ରା ସବୁଠାନୁ ବଡ଼ ଯାତ୍ରା, ଯେନେ କି 8-10 ଲକ୍ଷ ଶ୍ରଦ୍ଧାଳୁଙ୍କର ଭିଡ଼ ହେସି। ତାରପରେ ଯଦି 2 ନମ୍ବର ବଡ଼ ଯାତ୍ରା କେନ୍ଟା ହଉଛେ ଓଡ଼ିଶାନେ, ସେଟା ହଉଛେ ମାଣିକେଶ୍ୱରୀଙ୍କର ଛତର ଯାତ୍ରା। ଯେତ୍କି ସେବାୟତମାନେ ଅଛନ୍, ମା'ଙ୍କର ମନ୍ଦିରର ଗର୍ଭଗୃହନୁ ବାହାର କରସନ୍, ଆର୍ ଭବାନୀପାଟଣାନୁ ମନ୍ଦିରନୁ ବାହାର କରି ଭବାନୀପାଟଣା ସହରର ପଶ୍ଚିମ ଉପକଣ୍ଠନେ, ମନ୍ଦିରନୁ ପ୍ରାୟ 3-3.5 କିଲୋମିଟର ଦୂର ହବା, ଗୁଟେ ଜାଗା ଅଛେ ଫାଶୀ ଡଙ୍ଗର। ସେ ଡଙ୍ଗର ତଲେ ଗୁଟେ ଖାଲ, ଜେନା ଖାଲ କହେସନ୍ ତାକେ। ସେ ଜେନା ଖାଲକେ ମଝା ରାତି ନେସନ୍ ମା'ଙ୍କର ଛତର। ଏଟା ମହାଷ୍ଟମୀ ଦିନ ମଝା ରାତି। ଜେନା ଖାଲନେ ସ୍ୱତନ୍ତ୍ର ପୂଜାର୍ଚ୍ଚନା ହେସି, ବଲି ଦିଆ ହେସି। ତାର୍ ଉତାନୁ ବଡ଼ି ଭୋରରୁ, ମାନେ ମହାଷ୍ଟମୀର ତାର୍ ଆର ଦିନ ସକାଲ ସକାଲ ମା'ଙ୍କର ଛତର ଜେନା ଖାଲନୁ ମନ୍ଦିର ବାଟକେ ଯାତ୍ରା ମୂଲ କରସନ୍। ଇ ଯେନ୍ ଜେନା ଖାଲନୁ ମା'ଙ୍କର ମନ୍ଦିରକେ ଫିରବାରଟାକେ ହିଁ କୁହାଯାଏସି କଳାହାଣ୍ଡିର ପ୍ରସିଦ୍ଧ ଛତର ଯାତ୍ରା। ତ ଛତରକେ ଦେବୀର ଗୁଟେ ପ୍ରତୀକ ହିସାବନେ ଇ ଅଞ୍ଚଳରେ ଶହ ଶହ ବର୍ଷ ଧରିକିରି ପୂଜା କରି ଆସୁଛନ୍। ଆର୍ ଛତର ଯାତ୍ରା କରବାଟା ବି ଅଛେ, କିନ୍ତୁ ପ୍ରଖ୍ୟାତ ହେଇଯାଇଛେ ମା ମାଣିକେଶ୍ୱରୀଙ୍କର ଇ ଛତର ଯାତ୍ରା। ଜେନାଖାଲ ଯିବେ, ଆର୍ ଜେନାଖାଲ ଗଲା ବେଲକେ ସେ ଉଗ୍ର ଉପରେ ଯାଉଛନ୍ ଜେନା ବଳି ଦୈତ୍ୟକେ ମାରବାର ଲାଗି। ସେନୁ ଆଇଲା ବେଲକେ ଶାନ୍ତିରେ ଆସୁଛନ୍। ଯେନ୍ତା ଦେବୀ ଦୁର୍ଗା ମହିଷାସୁରକେ ନିଧନ କଲେ, ତାରୁ ଇ ଜେନା ବଳି ଦୈତ୍ୟକେ ନିଧନ କରି ସାରିଲା ପରେ 14 ବ୍ରହ୍ମାଣ୍ଡରେ ଶାନ୍ତି ବିରାଜମାନ କଲା। ଦେବତାମାନେ ଯେନ୍ତା ଧୂପ, ଦୀପ, ନୈବେଦ୍ୟ ଦେଇକିରି ମା'ଙ୍କୁ ବନ୍ଦାପନା କରି ସ୍ତୁତି, ସ୍ତବ, କବଚ କରିକିରି ମା'କେ ସ୍ୱାଗତ କରୁଥିଲେ, ଠିକ୍ ସେନ୍ତା ଇନେ ବି ମା ମାଣିକେଶ୍ୱରୀଙ୍କର ଯେନ୍ ଜେନା ବଳି ଦୈତ୍ୟକେ ମାରବାର ଗୁଟେ ପ୍ରତୀକାତ୍ମକ ହେଇପାରେ କରି ମୁଇଁ ଅନୁମାନ କରୁଛେ, ହେନ୍ତା ହେଇଥାଇ ପାରେ। ଏଟା ଗବେଷଣାର ଜିନିଷ ଆଏ। ତ ତେନୁ ଫିରଲା ବେଲକେ ସମସ୍ତେ ମା'ଙ୍କୁ ଧୂପ, ଦୀପ, ନୈବେଦ୍ୟ ଦେଇକି ନଡ଼ିଆ, କଦଳୀ କିଏ କେତେ ଦଉଛନ୍, ସ୍ୱାଗତ କରୁଛନ୍, ୱେଲକମ୍ କରୁଛନ୍ ମା'କେ। ଆର୍ ଇନେ ତ ମନ୍ଦିର ସାମନାରେ ସିଂହଦ୍ୱାରନେ ପହଞ୍ଚୁ ପହଞ୍ଚୁ ପରମ୍ପରାର ହିସାବରେ କଳାହାଣ୍ଡିର ମହାରାଜା ମା'କେ ବନ୍ଦାପନା କରି ନିଜେ ଛତର ବୁହିକରି ଭିତରକେ, ମନ୍ଦିର ଭିତରକେ ନଉଛନ୍। ପାଖା ଆର୍ 2 ଦିନ, ଆଗାମୀ 30 ତାରିଖ ମା'ଙ୍କର ବିଜୟ ଯେନ୍ ବିଶ୍ୱ ପ୍ରସିଦ୍ଧ ଛତର ଯାତ୍ରା ସେଟା ଆସୁଛେ। ଆର୍ ଆମେ ଆଜ୍ ଜାଣୁଥିଲେ ଆଜ୍ଞାଙ୍କରନୁ ଇତିହାସ କାଣା ରହିଛେ। ବହୁତ ଲୋକ ଛତର ଯାତ୍ରା ଜାଣିଛନ୍, କିନ୍ତୁ ଇତିହାସ ବହୁତ କମ୍ ଜାଣିଛନ୍। ଆଜି ଆପଣମାନେ ଆମର୍ ସାଙ୍ଗେ ସେ ଇତିହାସ ବିଷୟରେ ଜାଣଲେ। କଳାହାଣ୍ଡିରୁ ଶୁଭମ ରୋହିଲା, ଓଟିଭି, ଫିଦିନ। ଚାକିରିର ଚିନ୍ତା କରି କରି ସରି ଯାଉଛେ ଟାଇମ୍, ବଢ଼ି ଯାଉଛେ ବୟସ। ହଁ, ଆପଣ ବି ଇ କଥା ଭାବୁଛନ୍ ନା? ବଏଲେ ଟେନସନ୍ ନାଇଁ ନଉନ୍, କାରଣ ଏବେ ଗୁଟେ ଚୁଟକିରେ ଚାଲିଯିବା ଇ ଟେନସନ୍। ଆପଣ ଓଡ଼ିଶାର କେନ୍ସି ବି ଏରିଆର ହେଇଥାଉନ୍, ଆପଣଙ୍କୁ ସହଯୋଗ କରବା ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍। ଅଗରବତୀ ଧୂପକାଠି ମେସିନ୍ ଠାରୁ ନେଇକରି ପେପର ପ୍ଲେଟ୍ ମେସିନ୍ ତକ୍, ଯେନ୍ଟା ଖୁଜବେ ସେଟା ମିଲବା। ଆପଣଙ୍କର ମନପସନ୍ଦର ମେସିନ୍ ନେଉନ୍ ଆର୍ ଆଏଜ୍ ଠାନୁ ମୂଲ କରୁନ୍ ବିଜନେସ୍। ଯୋଗାଯୋଗ କରବାର୍ ଲାଗି ଇ ନମ୍ବରକେ ଫୋନ୍ କରୁନ୍।